ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଦେଖୁନ୍, ଇଟା ଆୟାନକେ ଟିକେ ମୁଇଁ ଡକ୍ଟର ନିକେ ନଉଛେଁ। ତାର୍ ଦେହ ଟିକେ ଖରାପ୍ ହେଇଯାଇଛେ ବୋଇଲେ, ଦେହ ବୋଇଲେ କିନି ଝାଡ଼ା ଟିକେ ହଉଛେ ବୋଇଲେ କିନି, ଇଟା ତାହାକେ ମୁଇଁ ମେଡିକାଲ୍ ଟିକେ ନଉଛେଁ, ଡକ୍ଟର ପାଖ୍କେ ନଉଛେଁ। ତ ଦେଖୁନ୍ ସାଙ୍ଗମାନେ, ଇଟା ମୁଇଁ ଡକ୍ଟର ନେ ପହଞ୍ଚି ଗଲିନ, ଆଉ ମତେ 33 ନମ୍ବର ଦେଇଛନ୍ ବୋଇଲେ ଇଛିନକା 27 ଗଲେନ। ତ ମୁଇଁ ଟିକେ 11 ବାଜିଥିଲାନ ଇଟା ଗଲି କିନି ବୋଇଲେ, ବାକି ହେଲେ ବି ଜଲ୍ଦି ଆଇଥିଲେ ଟାଇମ୍ ଲାଗିଥିତା। ତ ଏତିକୁନୁ ଆସିଲି ଯେନ୍ତା, ମତେ 33 ନମ୍ବର ଦେନେ, 27 ନମ୍ବର ତ ଗଲେନ ବୋଲି କହିଲେ। ତ ସାଙ୍ଗମାନେ, ଆମେ ହସ୍ପିଟାଲରୁ ଆସିଲୁନ, ଆଉ ଡକ୍ଟର କହିଲେ ଟିକେ ପେଟ ଗରମ ହେଇଯାଇଛେ, ତୁମ ଝାଡ଼ା ହଉଛେ ବୋଲି କହିଲେ। ମେଡିସିନ୍ ପତର ଦେଇଛନ୍, ଆଉ 3 ଦିନ ଭିତରେ ଯଦି ନାଇଁ ଛାଡ଼ଲା, ହେନ୍ତିରେ ଆନବ ବୋଲିକିରି କହିଛନ୍। ତ ଆଇଲାନ ବାଟରେ ଆଇଲା ବେଳକୁ ହିଁ ଏଇଟା ଆସିଲି ଯେନ୍ତା ଶୁଆଇ ଦେଲି ଯା, ସେ ଅଟୋରେ ଏନ ଶୋଇ ପଡ଼ଲା। ତ ମୁଇଁ ଭାତଟା କିନି, ଭାତଟା ବସେଇକି ଯାଇଥିଲି, ମାନେ ବସେଇକି ମାନେ ଭାତଟା ଖାଲି ରାନ୍ଧିକି ପଲେଇଥିଲି। ଆଜି ଏକଲା ଅଛେଁ ବୋଇଲେ କିନି, ଆଜି ତ ଆଉ କେହି ନାଇଖନ୍ ଘରେ, ତ ଏଇଟା ମୋର୍ ଲାଗି ଟିକେ ହେଣ୍ଡୁଆ ଖଟା ବନେଇ ଦେଇଛେଁ। ଆଉ ବାବୁକୁ ଭାତ ନାଇଁ ଦିଆ, ଆଉ ବାବୁ ଲାଗି ସେ ଯେନ୍ ନାଇଁ ମଡ଼ିଆ ଯେନ୍, ହେଟା ଟିକେ ଘାଣ୍ଟି ଦେବି, ଉଠିଲେ ସେ ଖାଇବା। ତ ତେଣୁ ଭାତ ନାଇଁ ଦିଆ ବୋଇଲା, ଝାଡ଼ା ହଉଛେ ଯେ ପୁରା। ଏଇଟା ମେଡିସିନ୍ ପତର ସବୁ ଦେଇଛେ, ଉଠିଲେ ଖୁଆବି ହେଲା। କାଁ କରବ କୁହ? ବାଟରେ ଆଇଲା ବେଳକୁ ଶୋଇ ପଇଲା ମୋର୍ ଗଧ। ଡକ୍ଟର କହେ ହେନ୍ତା କିଛି ମେଜର ନାଇଁ, ଆଉ ଏଇଟା ପେଟ ଟିକେ ଗରମ ହେଇଯାଇଛେ, ଆଉ ବୋଇଲେ ଆଉ ବାନ୍ତି ବୁନ୍ତା ହଉଛେ କେନ ନାଇଁ ବୋଇଲେ, ଜର ବେଲକୁ ନାଇଁ, ଖାସ ବେଲକୁ ନାଇଁ, ଆଉ ଖାଲି ଝାଡ଼ା କଁ ବେଲକୁ ହଁ ବୋଇଲି ଏନ୍ତା, ଆଉ ମେଜର ବେଶୀ ନାଇଁ, ଆଉ ପେଟ ଟିକେ ଗରମ ହେଇଯାଇଛେ ବୋଲିକିରି କହିଲେ ହେଟା। ସେଦିନ ବବା ଘରକେ ନାଇଁ ଯାଇଥିଲୁ, ଯେନ୍ ବବାର ଶ୍ରାଦ୍ଧ ଥିଲା ଯେନ୍, ସେଦିନ ଆକ୍ଚୁଆଲି ଆମେ କିଛି ନାଇଁ ଖୁଆଇନ ବି ତାକେ, ତରାପା ତରାପୁରା କଲେ କିନି ବୋଇଲେ ପଲାଲୁ ବୋଇଲେ କିନି, ହେଥିରୁ କୁନୁ ସେନେ ବିସ୍କୁଟ୍ ଆନିଦେଲେ ନାଇଁ ଖାଁ ବୋଇଲା, ସେ ଚିପ୍ସ କ ଖାଇଲା ବୋଇଲେ, ଖାଇବାଟା ଟିକେ ଡେରି ହେଇଗଲା ବୋଇଲେ, ହେଥିରୁ ତାର୍ ପେଟଟା ଗରମ ହେଇଗଲା, ହେନ୍ତା ହେଇଛେ। ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। ଏଇଟା ହଉଛେ ନେକ୍ସଟ ଡେର ଭିଡ଼ିଓଟା। ପୁଣି ଦେଖୁନ୍, ଏଇଟା ଆୟାନ ଦେଖୁଛେ ମୋବାଇଲ। ଇଏ ତ ସବୁବେଲେ ମୋବାଇଲ ପାଗଲ, କାଁ କର୍ମା କହୁନ୍, ନା ହେଲେ ମୁଣ୍ଡ ପିଟି ହଉଛେ। ଆଉ ମୋର୍ ଭାଇ ଆଜି ମଟନ୍ ନେଇକି ଆସିଛେ, ଏଇଟା ରାନ୍ଧବୁ ବୋଲି। ତାର୍ କେନ୍ ମ୍ୟାନେଜରଟେ ଖାଇବା ତ ବୋଇଲେ, ଏଇଟା ରାନ୍ଧିଦେବୁ ଟିକେ ମଟନ୍ ବୋଇଲଛେ ବୋଇଲେ, ଏଇଟା ରାନ୍ଧି ଦଉଛେ। ଆଲୁ ପକାବି, ସେମାନେ କଟକ ସାଇଡ଼ର ନା, ତ କଟକ ସାଇଡ଼ର ଆଲୁ ପକାସନ୍ ମଟନରେ, ତ ମୁଇଁ ହେଥିରୁ ବି ଏଇଟା ଆଲୁ ଟିକେ ଭାଜି ଦଉଛେଁ ପକାବି ବୋଲି। ଆଉ ହଳଦୀ ଟିକେ ପକାସି ଏଥିରେ। ମୁଇଁ ଯେନ୍ କଟକ ସାଇଡ଼ରେ ଥିଲି ନାଇଁ, ମଟନ୍ ବି ଖାଇବ ଯଦି, ଆମର୍ ଯେନ୍ ହସ୍ପିଟାଲରେ ଯେନ୍ ଆମେ ଯେନ୍ କ୍ୟାଣ୍ଟିନରେ ଖାଉନ୍, ଯେନ୍ ଦିନ ମଟନ୍ ହେଇଥିବା, ତ ସେଥିରେ ଆଲୁ ଦୁଇ ପିସ୍ ବି ଲେଖାନ୍ ଦିଅନ୍। ମଟନ୍ ତରକାରୀ ଯଦି ଖାଇବ କିନି, ଆଲୁ ଦୁଇ ପିସ୍, ବହୁତ ଟେଷ୍ଟ ଲାଗ୍ସି, ବଢ଼ିଆ ଲାଗ୍ସି। ତ ମୁଇଁ ଏନ୍ତିରେ ବି କେବେ ନାଇଁ ପକାସି। ଆଜି ଯେହେତୁ ଖାଇବେ ସେମାନେ କଟକର ତ ବୋଇଲେ ଭାବଲି, ହେତୁ ଆଜି ମୁଇଁ ବି ଆଲୁ ଟିକେ ପକାଇକି ହିଁ ତରକାରୀ କରବି। ଏଇଟା ଏକ୍ଚୁଆଲି ଚୁପା ଥିସି ଆଉ ପକାସନ୍। ମୁଇଁ ମୋର୍ ସୁରେ ସୁରେ ଆଗ ଚୁପା ଛଡ଼େଇ ଦେଲି ହେଲା। ତ ମୁଇଁ ଭାବଲି ବା ଚୁପା ତ ଥିସି ବୋଇଲି, ମୁଇଁ ଚୁପା ଥିଲାଟା ଗୁଟେ ଆଉ ଇଏ ବାଲା ଗୁଟେ ଏଇଟା କାଟି ଦେଇଛେଁ। ଏଟାକୁ ଭଲସେ ଫ୍ରାଏ କରିଦେବି। କାଲି ଆଉ ଭିଡ଼ିଓଟା ଏଣ୍ଡ କରି ନାଇଁ ପାରିଲିନ, ବାବୁ ଝାଡ଼ା ହେଲା ତ ବୋଇଲେ କିନି ମୋର୍ ମନଟା ସାଡ଼େ ରହିଲା ବୋଇଲେ ଆର୍ ଭିଡ଼ିଓ ବୁଢ଼ା ନାଇଁ ବନେଇନ। ଆଜି ଟିକେ ଷ୍ଟେବୁଲ୍ ହେଇଛେ ତ ଝାଡ଼ା ଝୁଡ଼ି ନୁହେଁ କରେ ତାଲି, ସକାଳେ ଯେନ୍ ଖାଲି କଲା ଯେନ୍ ଭଲଟା କରିଛେ। ତ ଦେଖୁନ୍ କେନ୍ତା ହେଇଛେ ଯେ ଡକ୍ଟର ବୋଲଛନ୍ ଯଦି ନାଇଁ ହେବା ବୋଇଲେ 3 ଦିନ ପରେ ବି ଆନବ ବୋଲିକିରି କହିଛନ୍। ତ ଦେଖୁନ୍, 3 ଦିନ ପରେ ମେଡିସିନ୍ ଦେବି, ତାପରେ କାଁ ହେବା ଯେ ଦେଖମା। ଏ ସିଜନ୍ ଚେଞ୍ଜ ହଉଛେ ନା, ହେଥିରୁ କୁନୁ ହେନ୍ତା ହଉଛେ, ଛୁଆମାନଙ୍କର ଦେହ ପା ମାନେ ହେନ୍ତା ହଉଛେ, କାଁ କର୍ମା କହୁନ୍। କାନ୍ଦୁଥିଲା ବୋଇଲେ ମୁଇଁ ଭାବିଲି ତେ ମୋବାଇଲ୍ ଦେଖିବି ବୋଇଲେ ନାଇଁ ଦଉଥିଲି, କାନ୍ଦଲା ଯେନ୍ତା ବାଧ୍ୟ ହେଇକି ତା ମୋବାଇଲଟା ହେଲେ ନେ ବୋଇଲି ଆଉ କିନି। ତ ଏଟା ବସିକିରି ଦେଖୁଛେ ଭିଡ଼ିଓ ବି। କାଲି ମୁଇଁ ଆଉ ନାଇଁ ପକେଇନ ସନ୍ଧ୍ୟା ବେଲେ। ମାଖନଟେ କାଟିଲି ଆଜି ଡାଲି ରାନ୍ଧିଲି ବେଲେ କିନି, ଡାଲି ବି ରାନ୍ଧି ସାରିଲିନ ଖାଇବେ ବୋଲି। ଏଇଟା ମାଖନଟେ କାଟିଲି ବେଲେ ଦେଖୁନ୍, ପୁରା ଏଇଟା ଯେନ୍ ଗାଁରୁ ଦେଇଥିଲେ ସେ ମୋର୍ ଫଟଫଡ଼ି ମାମା, ତ ବଢ଼ିଆ ହେଇଛେ ମାଖନଟା, ନାଇଁ କୁହିବାର୍ ତାଲି। ତ ଏଦେ ଟିକେ ଟିକେ ତଥାପି ଇଏ ଲାଗଲାନ କୁହିବାର୍ କର। ଏଇଟା ଭାବୁଛେଁ ପିଠା ପୋଡ଼େଇ ଦେବି କାଟିକିରି, ନାହେଲେ ବେକାର ନଷ୍ଟ ହେଇଯିବା ନା। ସେ ଠେକୁଆ ଆମର୍ ଚିକୁ କେଆଡ଼େ କେଆଡ଼େ ଯାଉଛେ ଯେ ସେ ତାକର ମଧ୍ୟ ଠିକ୍ ଠିକାଣା ନାଇଁ ପାଇବାର୍ ବୋ ସତେ। ସେ କାହିଁ କାହିଁ ଯାଉଛେ ଯେ ଖାଇ ଦଉଛେ, ଉଡ଼ି ଦଉଛେ ଯେଆଡ଼େ। ଆଜି ଆମର୍ ବାବୁ ଇଟିଲି ଖାଉଥିଲା ସକାଳୁ ସକାଳୁ, ହେଲା। ତାହାକେ ଇଟିଲି ଦେଇଥିଲି, ତରକାରୀ ଦେଇଥିଲି, ତଲେ ବସିକି ଆମର୍ ବାବୁ ଖାଉଥିଲା। ସେ ବି ଆସିକିରି ଚିକୁ ତାହାର ଅଇଁଠା କରିଦେଲା ସବୁ ତରକାରୀ। ସେ ଇଟିଲି ତ ନାଇଁ ଖାଇ, ଆଉ ସେ ତରକାରୀ ଯାକ ଖାଇଲା। ତାପରେ ମୁଇଁ ସାଡ଼େ ପୂଜା କରୁଛେଁ, ଇଏ ରଡ଼ୁଛେ, ମା ମା ବୋଲଛେ, ଆଉ ତେଡ଼ୁଛେ ତାହାକେ ଡେବ୍ରି ହାତେ, ବୁଝନି ହାତେ ଖାଉଛେ, ଆଉ ଡେବ୍ରି ହାତେ ତାହାକେ ତଡ଼ୁଛେ, ହେଲା। ଏନ୍ତି ବୋଇଲେ କିନି, ମୁଇଁ ଆସ୍ଲା ବେଲକେ କଇବା କାଁ ହେଲା ଏକା ରଡ଼ୁଛେ ବୋଲି, ଦେଖଲା ବେଲକେ ଚିକୁ ତାରଟା ସବୁ ଖାଉଛେ। ବୋଇଲେ ମୁଇଁ ତାହାକେ ମୁଇଁ ଏକ୍ସଟ୍ରା ଦେଲି, ମୁଇଁ ତାହାକେ ଦେଲି ଏକ୍ସଟ୍ରା। କାଁ କରବ, ସେଟା ସେ ଖାଇଲା, ମୁଇଁ ବାବୁକୁ ମୁଇଁ ଅଲଗାଟା ଦେଲି। ବୋଇଲେ ହେନ୍ତା କରିଛେ, ମୁଇଁ ସେ ଖାଇ ଦଉଛେ ଆଉ ଛାତ ଉପରକେ ପଲାଉଛେ। ଏ ସେ ଚିକୁ କାହିଁ ଗଲା ଗା? ଟାଟି ଟୁଟା ମେଲା କରିଛ କାଁ, ହାଡ଼େ ପଲାଲା? ତଲକେ ତ ନାଇଁ ଯିବା, ଛାତ ଉପରକେ ପଲାଉଛି। କାଁ କର୍ମା କହ? ଖୁର୍ଗିନା ଯାକ ଏଇଟା ପଡ଼ିଛେ, ଏଇଟା ସବୁ ମାଜିବେ। ସେମାନେ ଖାଇ ଖୁଆକି ସଭେ ଗଲେନ। ତାର୍ ବାପ ପୁଅଟା ଦେଖ ଘିନି ଯାଇଛନ୍ ଆଇସ୍କ୍ରିମ୍ ଏଦେ। ଏ ମୋର୍ ଲାଗି ଚକୋବାର, ଚକୋବାର। ଡାଲମା, ଡାଲମା ବୋଲି ଗୋଟେ ଭିଡ଼ିଓ। ଏଇ ବାବୁ, ମୋର୍ ଲାଗି ଚକୋବାର, ଚକୋବାର। ଅଛେ କି ନାଇଁ ଗା, କି ସରିଗଲାନ? ଅଛେ, ଅଛେ। ତ ସାଙ୍ଗମାନେ, ହେଟା କି ନାଇଁ ଖାଇ ଖୁଆକି ସେମାନେ ଗଲେନ, ଆଉ ସମସ୍ତେ ବି ଖାଇ ସାଇଲୁନ। ହେଟା ଖାଲି କରିକିନା ମାଜବାର ଅଛେ, ମାଜି ମୁଜାକିରି ଯାଉଛୁ। ବାବୁକେ ଟିକେ ଶୁଆବି, ଆଜି ନୁହେଁ ଶୁଏ ତାଲି ସେ। ତ ସାଙ୍ଗମାନେ, ଇନେ ଆଜି ଭିଡ଼ିଓଟା ଏଣ୍ଡ କରୁଛେଁ। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛୁ, ବାଏ ବାଏ। ଦିଶୁଛେ। ତ ସାଙ୍ଗମାନେ, ରହୁଛେ, ବାଏ ବାଏ।